ଆରେ ଏଇ ମୂର୍ଖ କଂସ, ମୁରୁକାର୍ କେଁ ଗଛେ ଖୁଟେ ପଲସି। ତୁଇ ମତେ ତୋର୍ ହାତେ ବି ନାଇଁ ରଖି ପାରଲୁ, ଆଉ ମତେ ମାରବାର୍ କେ ଚିନ୍ତା କରିଥିଲୁ। ଆରେ ମୁରୁଖ, ଯିଏ ମତେ ଇନକେ ପଠେଇଛନ୍, ସେ ତତେ ଚେତାବନୀ ଦେବା ଲାଗି ମତେ କହିଛନ୍। ନାହେଲେ ତୁଇ କିଏ ରେ ମୋର୍ ଆଗମୁଡ଼େ? ଆରେ ମୁରୁଖ, ମୁଇଁ ଯଦି ଚାହିଁଥିଲେ ଆଏକ୍ ମିଟକନ୍ ମିଟକନ୍ ତତେ ଚିଙ୍ଗରି ବେଗର ଚିଟକି ଦେଇଥିତି। ହେଲେ କାଁ କରବୁ? ତତେ ମାରବାର୍ ଲାଗି ମତେ ଆଦେଶ ନାଇଁ ଦେଇ। ଯାହାର ହାତେ ତୁଇ ମରବୁ, ସେ ତ ଗୋପପୁରେ। ଆରେ ମୁରୁଖ କଂସ, ବୁଡ଼ି ଗଲା ଗୋଡ଼ ତଲକେ ତଲକେ ଆଉ ଗୁରସ୍ ଉଛିଲଲେ ଚୁଇଲ ମୁଡ଼କେ। ଦୁରାଚାରୀ, ତୋର୍ ପାପର୍ କଲସ୍ ଭରି ଗଲାନ। ଇନୁ ଇନକେ ତୋର୍ ମରନ୍ ଦିନକେ ଗନ୍। ଆଉ ଯେତେ ଦିନ ତୋର୍ ଦିନ କାଲ ଅଛେ, ଡରି ଡରି କରି ଜୀବୁ। ମାରି ଦେବା ବୋଲି ତତେ ତୋର୍ ଛାଏକେ ଦେଖଲେ ବି ଡର ଲାଗବା। ଜୁହାର, ଜୟ ମା ସମଲେଇ। ମୋର୍ ନାଁ ଶ୍ୱେତା ପଣ୍ଡା, ମୁଇଁ ପଟ୍ଟନାୟକ ପଡ଼ାରୁ ଆସିଛେଁ। ଆଉ ସମ୍ବଲପୁରରେ ଯେନ୍ ଆମର୍ ଆଜି ପହେଲା ଥର ଧନୁଯାତ୍ରା ହେବାର୍କେ, ମାନେ ଧନୁଯାତ୍ରା ସମ୍ବଲପୁରୀ ଭାଷାରେ ହେଇଛେ, ଆଜି ତାର୍ 2 ନମ୍ବର ଦିନ ଏ। ଆଉ ଆଜି ମୁଇଁ ଇନ ଯୋଗମାୟା ବିଜୁଲି କନ୍ୟାର ରୋଲ୍ କରିଛେଁ। ଇ ନାଟକଟା ଯେ ଲେଖିଛନ୍ ବବଲୁ ବାଗ, ତାଙ୍କୁ ମୁଇଁ ବହୁତ ବହୁତ ଧନ୍ୟବାଦ ଜନାବାର୍ ଲାଗି ଚାହୁଁଛେଁ, ମତେ ଇ ସୁଯୋଗ ଦେବାର୍ ଲାଗି, ଆଉ ମତେ ବହୁତ ଖୁସି ଲାଗୁଛେ। ମୋର୍ ନାଁ ପ୍ରିୟଙ୍କା ରାଣୀ ପ୍ରିୟଦର୍ଶିନୀ ପ୍ରଧାନ, ଆଉ ମୋର୍ ଗାଁ ନାଁ ହଉଛେ ମୁରା। ଆଉ ମୁଇଁ ପହେଲା କର ଯେନ୍ ସମ୍ବଲପୁରୀ ଧନୁଯାତ୍ରା ହେଇଛେ, ସେଥି ମୁଇଁ ଦେବକୀ ଭୂମିକାରେ ଅଭିନୟ କରିଛେଁ। ଆଜ୍ ମୋର୍ 2 ନମ୍ବର ଦିନ ଥିଲା, ଆଉ ବହୁତ ଖୁସି ଲାଗଲା। ଆଉ ଆଜିକା ମୋର୍ ଅଷ୍ଟମ ଗର୍ଭର ସନ୍ତାନ, ଯେ କି ଶ୍ରୀକୃଷ୍ଣ, ପ୍ରଭୁ ଶ୍ରୀକୃଷ୍ଣ ଜନ୍ମ ହେଇଛନ୍। ଆଉ ତାକୁ ନିଆ ହେଇଛେ ଗୋପପୁରକେ, ଗୋପପୁରନୁ ଯୋଗମାୟାକେ ଅନା ହେଇଛେ। ତାପରେ କଂସର ସୋର୍ ପାଇଛେ। କଂସ ଆସିକରି ଯେତେବେଲେ ମାରମି କହିଛେ, ସେତ୍କି ବେଲେ ଆମକୁ ଯୋଗମାୟା ତାକର୍ ରୂପ ଦେଖେଇଛନ୍। ଆଉ ଆଜି ବହୁତ ଖୁସି ଲାଗଲା। ଆଜି ମୋର୍ ଛୁଆ ବଞ୍ଚିଛେ, ଯେନୁ ବି ହଉ ବଞ୍ଚିଛେ, ସେ ଗୋପପୁରେ ରହୁ କି ଯେନୁ ବି ରହୁ, ମୋର୍ ଗୁଟେ ଛୁଆ ସେ ବଞ୍ଚିଛେ। ମତେ ବହୁତ ଖୁସି ଲାଗୁଛେ, ବହୁତ ଖୁସି ଲାଗୁଛେ। ମୁଇଁ ଏନ୍ତା ବଡ଼୍ ମଚାନ୍ତି କେଭେ ନାଇଁ କରିଥାଏ, ଏଇଟା ମୋର୍ ପହେଲା କର ଲାଗି ଏ। ମୁଇଁ କଲେଜ ଥି ପାଠ୍ ପଢୁଥିଲି ବେଲେ କଲେଜ ଥି ଟିକେ ଟିକେ ଖାଲି କରିଥିଲି, ଆଉ ଏନ୍ତା ଷ୍ଟ୍ରିଟ୍ ପ୍ଲେ ମାନେ ଛୋଟ୍ ଛୋଟ୍ଟା କରିଛେଁ। ବାକି ଏନ୍ତା ମୌକା ମତେ କେଭେ ନାଇଁ ମିଲିଥାଇ। ଆଉ ଯା ହଉ ଖୁସି ଲାଗୁଛେ, ମୋର୍ ଏତ୍କି ଅଛେ ବୋଲିକରି ମତେ ସଭେ ସିଲେକ୍ଟ କଲେ, ଭଲ୍ ଲାଗଲା, ଖୁସି ଲାଗଲା। ସମସ୍ତଙ୍କୁ ବହୁତ ଖୁସି ଲାଗୁଛେ। ଆଉ ସମ୍ବଲପୁରର ସମସ୍ତଙ୍କୁ ଅନୁରୋଧ ହେ, ଆମର୍ ଉତ୍ସାହ ବଢ଼ଉନ୍, ଆମକୁ ଆସିକରି ସେମାନେ ଆମର୍ ମନକେ ଦୃଢ଼ କରୁନ୍, ଆଉ ଆମକୁ ଆଶୀର୍ବାଦ କରୁନ୍, ଏନ୍ତା ଆମେ ଆଗକେ ଆଉ ଏନ୍ତା ବଢ଼ି ପାରମୁ। ଏ ତ ଆମର୍ ସବୁ ନାନା ପ୍ରକାର ଆମର୍ ସମ୍ବଲପୁରର ଲୋକମାନେ, ଆମର୍ ପଶ୍ଚିମ ଓଡ଼ିଶା ଲୋକମାନେ ଆମର୍ ଭାଷା ସଂସ୍କୃତି ଲାଗି ଲଢ଼େଇ କରୁଛନ୍। ତ ସେଥିର୍ଲାଗି ଗୁଟେ ଆମେ ଇଟା ଗୁଟେ ପ୍ରୟାସଟେ କରିଛୁଁ ଯେ ସମ୍ବଲପୁରୀ ଭାଷା ସଂସ୍କୃତି ଆହୁରି ଆଗକେ ନେବାର୍ ଲାଗି। ତ ଇଟା ଗୁଟେ ଆମର୍ ସମ୍ବଲପୁର ଭାଷାରେ ଧନୁଯାତ୍ରା କର୍ମୁ ବୋଲିକରି ଆମେ ଉଦ୍ୟୋଗ କରିକରି ଇଟାକେ ଆରମ୍ଭ କରିଛୁଁ। ଆର୍ ପହେଲା ତ କେତେ ଦୂର ତକ୍ ହେବା ବୋଲୁ, କିନ୍ତୁ କାଲିଠୁ ମନୋବଳ ଆମର୍ ବହୁତ ବଢ଼ି ଯାଇଛେ ଯେ ଲୋକଙ୍କର ଉତ୍ସାହ ଉଦ୍ଦୀପନା, ଆମର୍ ପ୍ରତି ସହଯୋଗ ଦେଖିକରି। ଆର୍ ଆଜ୍ ସକାଲୁ ଯେନ୍ ତାର୍ କାଲି ଗଲା ରାତିର୍ ଫଲାଫଲଟା ଯେନ୍ ଜାନଲୁ, ଆମକୁ ଆସିକରି କହେଲେ ବେଲେ ଆମର ଉତ୍ସାହ ଆହୁରି ବଢ଼ି ଯାଇଛେ, ଆହୁରି ଆମର ବଢ଼ି ଯାଇଛେ, ତାକତ ବଢ଼ି ଯାଇଛେ। ଆଏବା ଦିନକେ ଆମର୍ ସାଙ୍ଗେ ଆହୁରି ଲୋକ୍ ଜୁଡ଼ି ହେବେ, ଆର୍ ଇଟା ଆହୁରି ଏତ୍କି ଧୁମଧାମରେ ହେବା ଯେ ମାନେ ଇଟା ଆମର୍ ନାରୀ ସେବା ସଦନ ଆର୍ କାମ୍ ନାଇଁ ଦିଏ, ଆମକୁ ବାଧ୍ୟ ହେଇକରି PhD ପଢ଼ି ଆଗେ ଯିବାର୍ ଲାଗି ପଡ଼ବା। ମୋର୍ ମୁଡ଼େ ଚଡ଼କ୍ ପଡ଼ବାର୍ ଆଗରୁ ଇ ଛୁଆକେ ମରବାର୍ କେ ପଡ଼ବା, ମରବାର୍ କେ ପଡ଼ବା ଛୁଆକେ। ମୁଇଁ ତ୍ରିଭୁବନ ବିଜୟୀ କଂସ, ମତେ ଡରାବା ଇ ଧୁକା ଗଡ୍ଡି ଝକେର ମେଘର ଗର୍ଜନ ଚଡ଼କ୍। କଂସର ଦୁସରା ନାଁ ହଉଛେ ଡର। ଅସମ୍ଭବ, ଅସମ୍ଭବ, ମୋର୍ ମରণ ଅସମ୍ଭବ। କି ନାଇଁ ରେ ମନ କଲା। ଆଉ ସେ ଛୁଆକେ ମୁଇଁ ଘିଚି ନେଇକରି ଯେନ୍ତା କଚଡ଼ା ଦେବି ବୋଲୁଛେ।